ସବୁ ପାର୍ଟି ଦେଖି ସାରଲନ, କୋଶଲକେ ଥରେ ଦେଖୁଁ, ନିଜର କଲମେ ନିଜର ଇତିହାସ ଭାବି ଚିନ୍ତି କରି ଲେଖୁଁ। ଜୁହାର, ଜୟ ମା ସମଲେଇ, ମୁଇଁ ପ୍ରକାଶ ଆପଣମାନକେ ସ୍ୱାଗତ କରୁଛେଁ ଉକିଆ ନ୍ୟୁଜ୍କେ। ତ ଫ୍ରେଣ୍ଡସ୍, ଇହାଦେ ଗୋଟେ ଯେନ୍ଟା ଗୋଟେ ବହୁତ ଭଲ୍ ଖବର ଆସିଛେ ଆମର କୋଶଲ ଅଞ୍ଚଳର ଲୋକମାନଙ୍କର ଲାଗି, ପଶ୍ଚିମ ଓଡ଼ିଶାର ଲୋକମାନଙ୍କର ଲାଗି, ଯେ ଯେନ୍ଟା କି ଆମର କୋଶଲ ଅଞ୍ଚଳର ଭାଇମାନେ, ଯେନ୍ମାନେ କି କୋଶଲ ସଂଗ୍ରାମୀମାନେ, ସେମାନେ ନିଜର ଗୋଟେ ପାର୍ଟି ଯେନ୍ଟା କି ଆଣୁଛନ୍ ଆଉ ସେମାନେ ରେଜିଷ୍ଟ୍ରେସନ୍ ବି କରି ସାରଲେନା। ତ ଖବରଟା ଦେଖି ପାରୁଥିବ, ଯେନ୍ଟା କି ରମଣୀ ଦନ୍ତା ଦାଦା ଯେନ୍ ଯାଇଥିଲେ ନିର୍ବାଚନ ସଦନକେ, ଆଉ ସେଠାନୁ ଦେଖି ପାରୁଥିବ କେତେ ଜଣ ଭାଇମାନେ ଅଛନ୍ କୋଶଲ ସଂଗ୍ରାମୀମାନେ, ସେମାନେ ରେଜିଷ୍ଟ୍ରେସନ୍ ବି କରି ସାରଲେନା। ତ ଇ ପାଖେ ତାଙ୍କର ପୋଷ୍ଟରେ ସେମାନେ ଲେଖିଛନ୍ ଯେ ଆମର୍ କୋଶଲ ମାଏଟ୍ର ଉନ୍ନତି ଲାଗି ଆମର୍ ରାଜନୈତିକ ପାର୍ଟି ଗୋଟେ ଦରକାର ଥିଲା। ଆଉ ନିର୍ବାଚନ ସଦନନୁ ରେଜିଷ୍ଟ୍ରେସନ୍ ହୋଇସାରଲା। ପାର୍ଟିର ନାଁ ହେଉଛେ ମା ମାଟି କୋଶଲ ପାର୍ଟି। ମା ମାଟି କୋଶଲ ପାର୍ଟି ନାଁଟା ବି ବହୁତ ସୁନ୍ଦର ହେଇଛେ, ବହୁତ ଭଲ୍ ଲାଗୁଛେ, ବହୁତ ବଢ଼ିଆ ହେଇଛେ। କାଏଁ ଯେ କି ମା ମାଟି କୋଶଲ ପାର୍ଟି କହେବା କାଜେ ବି ଠିକ୍ ଲାଗ୍ବା। ତ ଆପଣମାନଙ୍କର ମତାମତ କାଣା ହେ? ଆପଣମାନେ ନିହାତି ଭାବରେ ଭାବୁନ୍ ଯେ ଆପଣମାନେ ଆପଣଙ୍କର ଯେନ୍ ଏରିଆ, ଆମର ପଶ୍ଚିମ ଓଡ଼ିଶାରେ ଯେନ୍ ଖଣି, ଖଦାନ, ଅଫିସ, ଯେତେ ବି ଜାଗାରେ ଅନ୍ୟ ଲୋକମାନେ ଯେନ୍ ଆସିକରି କବ୍ଜା କରିଛନ୍, ଆଉ ଯେତେବେଲେ ପଦେ ଆମେ କିଛି ଗୁଟେ ନାଇଁ କରମୁ କି କିଛି ଗୁଟେ ଡିମାଣ୍ଡ ନାଇଁ କରମୁ, ସେତେବେଲେ ପଦେ ଯେନ୍ତା କିଛି ନା ନାଇଁ ବନା ଯେ, ସେନ୍ତି ହିସାବରେ ରହେବାକେ ଚାହୁଁଛନ୍ କି ଅଲଗା ଲୋକର୍ ତଲେ ରହିକରି ଯେନ୍ଟା କି ଖଣି ଖଦାନ ଯେତେବେଲେ ସରିଯିବା, ବିକି ବିକି କରି ସରେଇ ଦେବେ ନେତା ମନ୍ତ୍ରୀମାନେ, ତାର୍ ପରେ ତମେ ତମର ଏରିଆ କାଜେ ଲଢ଼ବାକେ ଚାହୁଁଛ, ତମକେ ଚାକରି ନାଇଁ ମିଲଲା ପରେ ତମର ଯେତେବେଲେ ନାତି ପୁତି ହେବା ସେତ୍କି ବେଲେ ଲଢ଼ବାକେ ଚାହୁଁଛ କି ଇ ସମୟରେ ଯେନ୍ଟା କି ଲଢ଼ବାକେ ଚାହୁଁଛ? ଏବେ ନାଇଁ ତ କେବେ ନାଇଁ କୁହାଯାଏସି। ତ ଇ ସମୟରେ ଲଢ଼ବାକେ ଚାହୁଁଛ, ଆମର ଇ କୋଶଲ ପାର୍ଟି ଯେନ୍ ଅଛେ, ମା ମାଟି କୋଶଲ ପାର୍ଟିକେ ସପୋର୍ଟ କରବାକେ ଚାହୁଁଛ କି ନାଇଁ ଯେ କମେଣ୍ଟ କରି କରି ଜନେଇଦେବ। ଆଉ ଗୁଟେ ଯେନ୍ଟା କି ଜଣା ପଡ଼ବା ଯେ ଆପଣମାନେ ଭିଡ଼ିଓକେ ଏତେ ମାତ୍ରାରେ ସେୟାର କରବ ଯେ ଲୋକମାନେ ଜାନିପାରବେ ଯେ ଯାହା ବି ହଉ ଯେନ୍ଟା କି ଆମର ଗୁଟେ ପାର୍ଟି ଆସିଛେ, ମା ମାଟି କୋଶଲ ପାର୍ଟି। ତ ଇତାର ଦ୍ୱାରା କାଣା ହେବା କି ଆମର କୋଶଲ ଅଞ୍ଚଳରେ ସବୁ କିଛି ଯେନ୍ଟା କି ଜିତଲା ପରେ ସେମାନେ ଲଢ଼ବେ, ଯିକରି ବିଧାନସଭାରେ ଯିକରି କହେବେ, ଆଉ ଯେନ୍ଟା କି ଆମର ଯେନ୍ କୋଶଲ ଯଦି ରାଜ୍ୟ ହେବା, ଆମର ପାଖେ ସବୁ କିଛି ହେଇପାରବା, ଆମର ଖଣି ଖଦାନ ଅଫିସରେ କେନ୍ ମାନେ ଅନ୍ୟାୟ ଅତ୍ୟାଚାର ନାଇଁ କରିପାରନ୍, ତ ଇ ସବୁ ଚାଲବା। ଆପଣ ନାଇଁ ଭାବୁନ୍ ଯେ ଯେନ୍ଟା କି ରାଜନୀତି କରି କରି ଯେନ୍ ମାନେ ଇଟା ରେଜିଷ୍ଟ୍ରେସନ୍ କରିଛନ୍, ସେମାନଙ୍କର ଇଟା ଲାଭ ହେବା, ସେନ୍ତି କିଛି ନାଇଁ ନା। ଇଟା ଇଥିରେ ଆମର କେନ୍ସି ଠୁଟି ନେତା ନାଇଁ ନା କି ଯେନ୍ଟା କି ନେତା ମନ୍ତ୍ରୀ ମାନଙ୍କର ଚଲା ଚାମୁଣ୍ଡା ନାଇଁ ନା ଯେ ଇଥିରେ ଆମର କେନ୍ ଆଡ଼ୁ ଆମର କାଣା ଫଣ୍ଡିଂ ପଇସା ବହୁତ ଆସୁଛେ ଯେ ଇଥିରେ ଯେନ୍ଟା କି ଲାଭ ମାରବେ, ସେନ୍ତି କିଛି ନାଇଁ ନା। ଯେନ୍ଟା ଚାଲିଛେ ସେଟା ହିଁ କରବେ। ନିଜର ମା ମାଟିର୍ ଲାଗି ଲଢ଼ୁଛନ୍, ମା ମାଟିର୍ ଲାଗି ଏକା ଲଢ଼ବେ, ଆଉ ଯେନ୍ଟା କି ନିଜର କୋଶଲ ଅଞ୍ଚଳକେ ଆଗକେ ନେବାକେ ଯେ ଚାହୁଁଛନ୍। ତ ଫେର୍ ଥରେ ଭାବି ଚିନ୍ତି କରି ଆପଣମାନେ ଦେଖୁନ୍ ଯେ ଆପଣକେ ଯେନ୍ ଛୋଟିଆ ଛୋଟିଆ ଗୁଡ଼ି, ଯେନ୍ ଆପଣଙ୍କର ଗୁଟେ ଗୁଟେ ଭବନ, ଯେନ୍ଟା କି ଗୋଣ୍ଡ ଭବନ, ତାର୍ ପରେ ଯାଦବ ଭବନ, ତାର୍ ପରେ କେ କେ ଗୁଡ଼ି ମାନେ ଛୋଟିଆ ଛୋଟିଆ ଗୁଡ଼ି ଦିକରି ଭୁର୍ତେ ଦିକରି ସେ ଭୁବନେଶ୍ୱର ଆଡ଼େ ରଖିଦେଲେ ଠିକ୍ ହେବା କି ମନ୍ଦିର ମସଜିଦ୍ର ନାଁରେ, ଚର୍ଚ୍ଚର ନାଁରେ ଆପଣକେ ଭକୁଆ ବନଉଥିଲେ ଠିକ୍ ହେବା କି ଆପଣ ନିଜର ଏରିଆର ହକ୍ ଲାଗି ଲଢ଼ବେ, ସେଟା ଭାବିକରି ଚାହେଁବେ। ତ ନାଁଟା କେନ୍ତା ହେଇଛେ ନିହାତି ଭାବରେ କମେଣ୍ଟ କରବେ। ତ ମତେ ତ ବହୁତ ଭଲ୍ ଲାଗୁଛେ। ଆଉ ଯେନ୍ଟା କି ଆମର ଉକିଆ ନ୍ୟୁଜ୍ ହଉଛେ, ଯେନ୍ଟା କି ପଶ୍ଚିମ ଓଡ଼ିଶାରେ ଯେହେତୁ ଗୁଟେ ନ୍ୟୁଜ୍, ତ ଇ ଆମର ଉକିଆ ନ୍ୟୁଜ୍ର ମାଧ୍ୟମରେ ଆମେ ଯେନ୍ଟା କି ଆମର ଅଞ୍ଚଳର ଖବର ଦେଖାମୁ, ଆମର ଅଞ୍ଚଳରେ ଯେନ୍ଟା କି ଉନ୍ନତି ନାଇଁ ହେବାର ସେଟାକେ ଆମେ ଦେଖାମୁ। କେନ୍ସି ପାର୍ଟିର ଜୟ ଜୟକାର ନାଇଁ କରୁ କି ତାକର HD footage ଆନିକରି ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ଦେଇକରି ଯେନ୍ଟା କି ଆମେ ତାକର ପ୍ରଶଂସା ନାଇଁ କରୁ ଅଲଗା ନ୍ୟୁଜ୍ ମାନଙ୍କର ବାଗିର୍, ଯେନ୍ଟା କି ସେମାନେ କରସନ୍ ଯେ HD photo ଆନବେ, ତାରପରେ କାଣା ଆନବେ, ସିନେମେଟିକ୍ ଲୁକ୍ ଆନବେ, ଡ୍ରୋନ୍ ସଟ୍ ଆନବେ, ଆରୁ ମାନ୍ୟବର ମୁଖ୍ୟମନ୍ତ୍ରୀ ଏହା କରିଛନ୍ତି, ତାହା କରିଛନ୍ତି ବୋଲିକରି ନାଇଁ କୁହାଯାଏସି କେଁ? କରିଛନ୍, ଇଟା କରିଛନ୍, ସେଟା କରିଛନ୍, ସେନ୍ତି ଆମେ ନାଇଁ କରୁ। ଯେନ୍ଟା ରିଏଲ୍ ହେ ସେଟା ଦେଖାମୁ, ସତ୍ କେ ସତ୍, ମିଛ୍ କେ ମିଛ୍। ଆଉ ଇଟା ହିଁ ଇତାର ମୁଖ୍ୟ ଉଦ୍ଦେଶ୍ୟ ହେ। ଇଟା ହିଁ ଥିଲା ଆପଣମାନକେ ଜଣାବାର ଉଦ୍ଦେଶ୍ୟ। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ତ ଜୁହାର, ଜୟ ମା ସମଲେଇ, ଜୟ କୋଶଲ।